ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ବିଷୟବସ୍ତୁ ନେଇକିରି, ନୂଆ ପ୍ରସଙ୍ଗ ନେଇକିରି। ଆଜ୍ଞା, ମୁଇଁ ସବୁବେଲେ ଆପଣକେ କହେସିଁ ଯେନ୍ତା କି ଆପଣ ମୋର୍ ସାଙ୍ଗେ ଯୋଡ଼ି ହେଇକିରି ରହୁନ୍। ମୋର୍ ଚ୍ୟାନେଲ୍ ଯେନ୍ତା ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ଆପଣମାନେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓ ଗୁରାକେ ସେୟାର କରୁନ୍, ହେଲେ ନିଶ୍ଚିତ ଭାବରେ ଆପଣ ସତ୍ ଘଟଣା ସବୁ ଜାନିପାରବେ। ଆଏଜ୍ ହେନ୍ତା ଗୁଟେ ବିଷୟବସ୍ତୁ ମୁଇଁ ନେଇକିରି ଆସିଛେଁ, ଯେନ୍ତା ମୁଇଁ ବାରମ୍ବାର କହେସିଁ ଯେ ଆମର DMF ପଇସାକେ କେନ୍ତା ଅପଚୟ କରାଯାଉଛେ ଆଉ କେନ୍ତା ବାଟ୍ ମାରନା ହଉଛେ। ନିଶ୍ଚିତ ଭାବରେ ଆପଣ ଜାନୁଥିବେ, ମାନେ ସ୍ୱଚ୍ଛ ଭାରତ ନାଁରେ, ସ୍ୱଚ୍ଛତା ନାଁରେ କୋଟି କୋଟି ଟଙ୍କା ଫୁଙ୍କି ଦଉଛନ୍ ସରକାର। ଆଉ ନିଶ୍ଚିତ ଭାବରେ ବିଭିନ୍ନ ପ୍ରକଳ୍ପ ସବୁ ବି ହଉଛେ ସ୍ୱଚ୍ଛ ଭାରତ ନାଁରେ। ହେନ୍ତା ଗୁଟେ ଜିନିଷଟା ଆମର ସୁନ୍ଦରଗଡ଼ ହେଇଥିଲା, ଗୁଟେ ପ୍ରକଳ୍ପଟେ ସୁନ୍ଦରଗଡ଼ ହେଇଥିଲା, ଯେନ୍ତା ବହୁତ ଦିନୁ ଡିମାଣ୍ଡ ଥିଲା ଯେ କଲେକ୍ଟ୍ରିଏଟ୍ କ୍ୟାମ୍ପସ୍ ଭିତରେ ଗୁଟେ ସାଧାରଣ ଲୋକ୍ ଲାଗି ଗୁଟେ ଶୌଚାଳୟଟେ ନିର୍ମାଣ ହଉ କହିକିରି 2-3 ବରଷ ଆଗରେ ମାନେ ତତ୍କାଳୀନ ଜିଲ୍ଲାପାଳ ସେନେ ଅନୁମତି ପ୍ରଦାନ କଲେ କଲେକ୍ଟ୍ରିଏଟ୍ କ୍ୟାମ୍ପସ୍ ଭିତରେ ଗୁଟେ ଶୌଚାଳୟ ନିର୍ମାଣ କରବାର୍ ଲାଗି। କରୋନା ପରେ ପରେ ମାନେ ସେନେ ଗୁଟେ ଶୌଚାଳୟ ନିର୍ମାଣ ହେଲା। ଆଉ ଯାହା କିଛି ଦିନ ଆଗରୁ ଅଭିଯୋଗ ଆସଲା ମୋର୍ ନେକେ ଯେ ଗୁଟେ ଶୌଚାଳୟଟେ ନିର୍ମାଣ ହେଇଛେ, ଯେନ୍ଟା କି ଆପଣଙ୍କର କଲେକ୍ଟ୍ରିଏଟ୍ କ୍ୟାମ୍ପସ୍ ଭିତରେ ଯେନ୍ ବରଗଛ ଅଛେ ପଛଆଡ଼େ ଆପଣଙ୍କର, ସେ ପାଖେ ଆପଣ ଦେଖବେ ଯେ ମିଶନ ଶକ୍ତିର ଗୁଟେ କ୍ୟାଫେ ଅଛେ, ଯେନ୍ଟା କି SHG ମା ମାନେ ସେଟା ଚଲଉଛନ୍। ଆଉ ତାର୍ ପଛଆଡ଼େ ଗୁଟେ ଶୌଚାଳୟଟେ ନିର୍ମାଣ ହେଇଛେ, ସତ୍ କଥା ଏ। କିନ୍ତୁ ସେଟା ଏଖେନ୍ ଯାଏ କିଛି କାମ୍ ଥି ନି ଲାଗବାର୍, କେହି ଜଣେ ସେଟାକେ ତାଲା ମାରିକିରି ରଖିଛନ୍। ଆଉ ସେଟାକେ ତାଲା ମାରିକିରି ରଖବାର୍ କାରଣ ହେତୁ ଯେନ୍ ଆସୁଛନ୍ ସେନେ ମହିଳାମାନେ ୟା ଅନ୍ୟମାନେ ବି ସେଟାକେ ୟୁଜ୍ କରି ନି ପାରବାର୍, ଆଉ ତାର୍ ଚାରିଆଡ଼େ ଲୋକମାନେ ପରିସ୍ରା କରୁଛନ୍, ଆଉ ଏଟା ପୁରା ଅପରିଷ୍କାର ହେଇକିରି ପଡ଼ିଛେ ଚାରିଆଡ଼ଟା ପରିବେଶଟା। ଦେଖୁନ୍ କେନ୍ତା, ଆମେ ତ ଜାଣିଛୁ ଯେତେ ସଭ୍ୟ ହେଲେ ବି ଲୋକମାନେ ଯେନେ ଜାଗା ପାଇଲେ ସେନେ ନିଶ୍ଚିତ ଭାବରେ ମୁତୁଛନ୍, ଆଉ ନେଚର କଲ୍ ଯଦି ହେଲା ତ ନିଶ୍ଚିତ ପରିସ୍ରା କରବେ। କିନ୍ତୁ ଦେଖୁନ୍, ଇନେ କଥା ହେଲା ଇଟା ଯେ ଗୁଟେ ଶୌଚାଳୟଟେ ନିର୍ମାଣ ହେଇଛେ, ଇଟା ସତ୍ କଥା ଏ, କିନ୍ତୁ ସେ ଶୌଚାଳୟଟା କାମରେ ଲାଗି ନି ପାରବାର୍। ମୋର୍ ନେକେ ଯେତେବେଲେ ଅଭିଯୋଗଟା ପହଞ୍ଚିଲା ଦର୍ଶକ ବନ୍ଧୁମାନେ, ସେତେବେଲେ ମୁଇଁ ଯାଇକିରି ଇନକ୍ୱାରି ମୋର୍ ଆରମ୍ଭ କଲି। ଇନକ୍ୱାରି ଆରମ୍ଭ କଲି, ଯେହେତୁ ସେନେ କୌଣସି ପ୍ରକାର ପ୍ରୋଜେକ୍ଟ ପିଲର ନିନ, ବେଲେ ପ୍ରୋଜେକ୍ଟ ପିଲର ନି ହେବାର କାରଣନୁ ମୁଇଁ ଜାନି ନି ପାରଲି ଯେ ଏଟା କେନ୍ତା ନିର୍ମାଣ ହେଇଛେ ଆଉ କିଏ ନିର୍ମାଣ କରିଛେ ଆଉ କେତେ ପଇସା ଏଥି ଲାଗିଛେ କହିକିରି। ସେଥିର୍ ଲାଗି ଯେହେତୁ ମିଶନ ଶକ୍ତି କ୍ୟାଫେଟା ସଦର ବ୍ଲକ ନିର୍ମାଣ କରିଥିଲା, ସେତେବେଲେ ମୁଇଁ ଯାଇକିରି ପହଲା ସଦର ବ୍ଲକରେ ଇନକ୍ୱାରି କଲି, କିନ୍ତୁ ସଦର ବ୍ଲକ ବାଲେ ମନା କଲେ ଯେ ଆମେ ସେଟା ନିର୍ମାଣ ନି କରି କହିକିରି। ତାର୍ ବାଦ ମୁଇଁ ଆସଲି PA ITDA ଅଫିସକେ ଯେ ITDA ସେଟା ନିର୍ମାଣ କରିଛେ କାଁ କହିକିରି, କିନ୍ତୁ ITDA ବି ସେଟା ନିର୍ମାଣ ନି କରିକିରି ମୁଇଁ ଜାନିକେ ଯେ ପାଇଲି। ତାର୍ ବାଦ ଯେତେବେଲେ ମୁଇଁ ଆପଣଙ୍କର PWD ବିଭାଗକେ ଗଲି, PWDର SDO madam କହେଲେ ଯେ ଆମେ ସେଟା ନିର୍ମାଣ ନି କରି। ତାର୍ ବାଦ ମୁଇଁ ସାଙ୍ଗେ ସାଙ୍ଗେ ଯାଇକିରି ପୌରପାଳିକାକେ ଗଲି, ପୌରପାଳିକାନେ ବି ME ଆଜ୍ଞା କହେଲେ ଯେ ଆମେ ସେଟା ନିର୍ମାଣ ନି କରି, ଆଉ ସେଟା PWD ନିର୍ମାଣ କରିଛେ ଆମର ଜାନବାରେ। ତାନୁ ମୁଇଁ ସାଙ୍ଗେ ସାଙ୍ଗେ ଫେର୍ ଯାଇକିରି ଆପଣଙ୍କର PWDରେ ଇନକ୍ୱାରି କଲି ବେଲେ ସେନୁ ତାନୁ କନସର୍ନ JE ମାନଲେ ଯେ ସେଟା ଆମେ ନିର୍ମାଣ କରିଛୁଁ 2-3 ବରଷ ଆଗରେ, ଆଉ ପ୍ରାୟ ମାନେ 12-13 ଲକ୍ଷରେ ମାନେ ସେଟା ନିର୍ମାଣ ହେଇଛେ, DMF ପଇସାରେ ନିର୍ମାଣ ହେଇଛେ। କିନ୍ତୁ ଦେଖୁନ୍, DMF ପଇସାରେ ନିର୍ମାଣ ହେଇଛେ, ସେଟା ଆଜ୍ ତକ୍ ୟୁଜ୍ ନି ହୁଏ। ଆଉ ସେନେ ଗୁଟେ କୌଣସି ପ୍ରକାର ପ୍ରୋଜେକ୍ଟ ପିଲର ନି ଲାଗି। ହେଲେ ପ୍ରୋଜେକ୍ଟ ପିଲର ନି ଲାଗିଲେ ସେଟା 12-13 ଲକ୍ଷରେ ନିର୍ମାଣ ହେଇଛେ କି 23, 24 କି 50 ଲକ୍ଷରେ ନିର୍ମାଣ ହେଇଛେ, ସେ ତାର କିଛି ବିଧିବତ ଜାନକାରୀ ସାଧାରଣ ଲୋକକେ ଦିଆ ନି ଯାଇ। ଦର୍ଶକ ବନ୍ଧୁ ଦେଖୁନ୍, ମୁଇଁ ହେଥିର୍ଲାଗି ବାରମ୍ବାର କହେସିଁ ଯେ ମାନେ ଇ ଯେନ୍ DMF ପଇସା ମାନେ ବାଟମାରନା ହଉଛେ, ଆଉ DMF ପଇସା ଯେନ୍ତା କି ଯେନ୍ ବିସ୍ଥାପିତ ମାନେ ଅଛନ୍, ଯେନ୍ ଖଣି କ୍ଷତିଗ୍ରସ୍ତ ଲୋକମାନେ ଅଛନ୍, ତାଙ୍କର୍ କାମରେ ଲାଗି ନି ପାରବାର୍, ଆଉ ବେଶୀ ପଇସା ଅନ୍ୟ ଲୋକର କାମରେ ଯେନ୍ ଲାଗୁଛେ, ହେଡ଼କ୍ୱାର୍ଟର ଲାଗୁଛେ କି ଅନ୍ୟ ସ୍ଥାନରେ ଲାଗୁଛେ କହୁଛନ୍ ଯେନ୍ 40%, ଆଉ ସେଇ 40% ଆମର୍ ଇ ଯେନ୍ କାମ ଥି ଲାଗିଥିବା ଦର୍ଶକ ବନ୍ଧୁ, କିନ୍ତୁ ସେଇ 40% ବି ସାଧାରଣ ଲୋକର କାମରେ ଲାଗି ପାରୁଛେ? ହେଇ ବିସ୍ଥାପିତ ଅଞ୍ଚଳନୁ ଲୋକମାନେ ଆସୁଛନ୍ ଜିଲ୍ଲାପାଳ ନେକେ ତାଙ୍କର ଅଭିଯୋଗ ନେଇକରି, ବିଭିନ୍ନ ସମସ୍ୟା ନେଇକରି, କିନ୍ତୁ ସେମାନେ କେନ୍ସି ଜାଗାରେ ପରିସ୍ରା କର୍ମୁ କହେଲେ ତାଙ୍କର୍ ଲାଗି ମାନେ ଜାଗା ନିନ କି କୌଣସି ପ୍ରକାର ବ୍ୟବସ୍ଥା କରାନି। ସତ୍ କଥା, ମାନେ ସରକାରୀ ଅଧିକାରୀମାନେ କହେବେ ଯେ ଶୌଚାଳୟ ନିର୍ମାଣ ହେଇଛେ କହିକିରି, କିନ୍ତୁ ଶୌଚାଳୟ ନିର୍ମାଣ ହେଇଛେ ଦର୍ଶକ ବନ୍ଧୁ, ସେଟା କାମ ଥି ଲାଗି ପାରୁଛେ କେଁ? ଦେଖୁନ୍, କେତେ ଆରାମରେ ଗୁଟେ, ସେଟା 12-13 ଲକ୍ଷ ଟଙ୍କା ହଉ କି 24-25 ଲକ୍ଷ ଟଙ୍କା ହଉ କି ତାରନୁ ଅତ୍ୟଧିକ ଟଙ୍କା ହଉ, DMFର ପଏସା ଲାଗିଛେ, ଆମର୍ ସୁନ୍ଦରଗଡ଼ର ପଏସା ଲାଗିଛେ, କିନ୍ତୁ କେତେ ଆରାମରେ ମାନେ SDO madam କହିଦେଲେ PWDରେ ଯେ ଆମେ ନି ଜାନି କହିକିରି, କିନ୍ତୁ ସେମାନେ ହିଁ ସେଟା ନିର୍ମାଣ କରିଛନ୍, ତାଙ୍କର୍ ଜେଇ ମାନଲେ ସେ କଥାକେ। ଦେଖୁନ୍, କେତେ ଆରାମରେ କହି ଦଉଛନ୍, ତାଙ୍କର୍ ଲାଗି କିଛି କଥା ନୁହେଁ। ମାନେ ସେ ଏକ୍ଜିକ୍ୟୁଟିଂ ଅଥରିଟି ତାଙ୍କର୍ ଡିପାର୍ଟମେଣ୍ଟ, ଫିର୍ ଭି SDO ନି ଜାନି ଯେ ସଦର SDO ଅଛନ୍ ମ୍ୟାଡ଼ମ୍। କେନ୍ତା ମାନେ ଆମର୍ ସୁନ୍ଦରଗଡ଼େ କେନ୍ତା ଅଧିକାରୀ ମାନେ କାମ୍ କରୁଛନ୍, ନିଶ୍ଚିତ ଭାବରେ ଆପଣ ଜାନିପାରବେ କେତେ ଆରାମରେ ବସିକିରି ଅଫିସରେ କାମ୍ କରୁଛନ୍। କାଏଁଯେ ଦିନେ ବି ସେଟା ତଦାରଖ କରି ନି ଯାଇଥିବେ, ନିଶ୍ଚିତ ଭାବରେ ଏଇଟା ସତ୍ କଥା ଏ ଦର୍ଶକ ବନ୍ଧୁ, ନି ହେଲେ ସେ ପକ୍କା ଜାନିଥିତେ, ଯାହା ମୋର୍ ଆଶା ଅଛେ। କିନ୍ତୁ ଦେଖୁନ୍, ସେ ଜିନିଷଟା ଯେତେବେଲେ ମୁଇଁ ଇନକ୍ୱାରି କଲି ପୁଙ୍ଖାନୁପୁଙ୍ଖାନୁ ଭାବେ, ଆଉ ଆପଣ ମାନେ ଯାଇକିରି ଆଜ୍ ବି ଦେଖିପାରବେ ଦର୍ଶକ ବନ୍ଧୁ, ଯେ ସେନେ ପାଣିର ବ୍ୟବସ୍ଥା କରା ନି ହେଇ, ସେନେ ମଟର ନି ଲାଗି, ଆଉ ଯେନ୍ ପାଇପ୍ ଲାଗିଛେ ମୁଇଁ ଯାହା ଦେଖିଲି, ପାଇପ୍ଟା କଟା ହେଇଛେ ୟା ଠିକାଦାର ଅଧା ଲଗେଇକିରି ଛାଡ଼ି ଦେଇଛେ। ହେଲେ ଗୁଟେ ଶୌଚାଳୟଟେ ନିର୍ମାଣ ହେବା, ଆଉ ସେନେ ଯଦି ପାଏନ୍ର ବ୍ୟବସ୍ଥା ନି କରାଯିବା ହେଲେ ସେଟା କେନ୍ ପ୍ରକାର ଚାଲି ପାରବା ଆପଣ କହୁନ୍? ଆଉ କେନ୍ ବନ୍ଧୁ ସେଟାକେ ତାଲା ମାରିକିରି ରଖିଛନ୍? ଆଉ ଆଜ୍ ତକ୍ ଆଉ ଗୁଟେ ଆପଣକେ କଥା ଶୁନଲେ ମାନେ ଆଶ୍ଚର୍ଯ୍ୟ ଲାଗିପାରେ ଯେ 2 ବରଷ 3 ବରଷ ହେଇଗଲାନ ସେ ଶୌଚାଳୟ ନିର୍ମାଣ ହେବାର, ଆଉ ଯେନ୍ତିକି ଲକ୍ଷ ଲକ୍ଷ ଟଙ୍କା ଆମର୍ DMF ଫଣ୍ଡନୁ ଲାଗିଛେ, ତାକେ ପ୍ରପରଲି ହ୍ୟାଣ୍ଡ ଓଭର କରା ନି ଯାଇ। ଯେତେବେଲେ PWDର ଜେଇ ମହୋଦୟକେ ମୁଇଁ ପଚରାଲି, ଜେଇ କହେଲେ ଯେ ଆମେ ହ୍ୟାଣ୍ଡ ଓଭର କରିଦେଇଛୁଁ ପୌରପାଳିକାକେ, କିନ୍ତୁ ପୌରପାଳିକା କହେଲା ଯେ ଆମକେ ହ୍ୟାଣ୍ଡ ଓଭର କରା ନି ହେଇ କହିକିରି। ତାନୁ ଯିଏ ସାନିଟେସନର ବୁଝୁଛନ୍, ସେ ପାଣି ଆଜ୍ଞା କହିକିରି ଅଛନ୍, ତାଙ୍କେ ଯେତେବେଲେ ମୁଇଁ ଯୋଗାଯୋଗ କଲି, ସେ କହେଲେ ଯେ ଆଜ୍ଞା, ଯେହେତୁ ସେନେ ପାଣି ବ୍ୟବସ୍ଥା ନି କରାହେଇ, ଆମେ ସେଟାକେ ହ୍ୟାଣ୍ଡ ଓଭର ନି ନେଇ, ଯେହେତୁ ଆମକେ ସେମାନେ କହୁଛନ୍, କିନ୍ତୁ ଆମେ ଯେହେତୁ ସେନେ ପାଣି ବ୍ୟବସ୍ଥା ନି ହେବା, ଆମେ ସଫା ସୁତରା କେନ୍ତା କର୍ମୁ? ଆଉ ଆମେ ତାଙ୍କେ କହିଛୁ PWD ବାଲାକେ, ସେନେ ପାଣି ବ୍ୟବସ୍ଥା କରାଯାଉ, ହେଲେ ଆମେ ସେଟାକେ ହ୍ୟାଣ୍ଡ ଓଭର ନେଇକିରି ସଫା ସୁତରା ଏଇ ଦିନେ 2 ଦିନ ଭିତରେ କରିଦେମୁ କହିକିରି କହିଛନ୍। କିନ୍ତୁ ଦେଖୁନ୍, କୋଅର୍ଡିନେସନ କେନ୍ତା ଅଭାବ ଅଛେ ବିଭିନ୍ନ ବିଭାଗ, ଯେନ୍ ସରକାରୀ ବିଭାଗ ମଧ୍ୟରେ ଯେନ୍ତା କୋଅର୍ଡିନେସନର କମି ଅଛେ ଯେ 2 ବରଷ 3 ବରଷ ହେଇଗଲା, ଆମର୍ DMF ପଏସା ଲାଗିଛେ, କିନ୍ତୁ ଶୌଚାଳୟ ଗୁଟେ ନିର୍ମାଣ ହେଇଛେ, ସେଟା କାହାରି କାମ୍ ଥି ଲାଗି ନି ପାରେ। ଠିକାଦାର ତାର୍ ପଏସା ପାଇଗଲା, ସରକାର ବାହବାହି ପାଇଗଲେ, ପ୍ରଶାସନ ଆଉ ପ୍ରଶାସନିକ ଅଧିକାରୀ, ବ୍ୟୁରୋକ୍ରାଟ୍ସ ମାନେ ବାହବାହି ପାଇଗଲେ ଯେ ଆମେ ଏତ୍କିଟା ଶୌଚାଳୟ ନିର୍ମାଣ କରିଛୁଁ, ଆଉ ଯେନ୍ ସ୍ୱଚ୍ଛ ଭାରତ ଅଭିଯାନ ଅଛେ, ସେଥିରେ ଆମର୍ ସୁନ୍ଦରଗଡ଼ର ବି ହାତ୍ ଅଛେ, ଆଉ ଅମକ ଆମର୍ ଅଧିକାରୀ ମାନଙ୍କର ବି ହାତ୍ ଅଛେ କହିକିରି। କିନ୍ତୁ ଦେଖୁନ୍ ଆପଣ ଯେ କେନ୍ ପ୍ରକାର କାମ୍ ହଉଛେ ଆମର୍ ସୁନ୍ଦରଗଡ଼କେ। ମୁଇଁ ହେଥିଲାଗି କହେସିଁ, ଯେନ୍ ଆମର୍ ଆଦିବାସୀ ଅଧ୍ୟୁଷିତ ଜିଲ୍ଲା ଏ ଆମର୍ଟା, ଆଉ ଯେନର୍ ଲୋକ୍ ସରଳ ଆନ୍, ଇଥିର୍ ଲାଗି ସରଳ କହେସିଁ। ସେନେ ଦେଖୁନ୍, ଓକିଲ ମାନେ ବି ଜାନା ଆନା କରୁଛନ୍। ତାର୍ ସାଇଡ୍ ଆଡ଼େ ଆପଣ ଦେଖବେ ଯେ ଆମର୍ ଏଖେନ୍ ନୂଆ ନୂଆ ADM ରାଜସ୍ୱଙ୍କର, ତାଙ୍କର ଅତିରିକ୍ତ ଜିଲ୍ଲାପାଳ ରାଜସ୍ୱ, ତାଙ୍କର କାର୍ଯ୍ୟାଳୟ ବି ବନଛେ। ତାର୍ ପାଖେ ପାଖେ DIPRO ମ୍ୟାଡ଼ାମଙ୍କର ଅଫିସ୍ ବି ଅଛେ। ତାନୁ ସେଟା କୋର୍ଟ କାମ୍ ଚାଲୁଛେ, ଲୋକ୍ ଏଫିଡେଭିଟ୍ କରୁଛନ୍, ଲୋକ୍ ବାରମ୍ବାର ସେ ଜାଗାକେ ଯାଉଛନ୍ ବିଭିନ୍ନ ଦଲିଲ ପ୍ରସ୍ତୁତ କରି କାଜେ କୋର୍ଟ ମାମଲାରେ। ବରଗସ୍ଥଲ ନିଶ୍ଚିତ ଭାବରେ ଗୁଟେ ଫେମସ୍ ଜାଗା ଆମର୍ ସୁନ୍ଦରଗଡ଼ର, ଜିଲ୍ଲାପାଳର ଅଫିସର ଠିକ୍ ପଛଆଡ଼େ। କିନ୍ତୁ ଦେଖୁନ୍, ତାଙ୍କର ଠିକ୍ ପଛଆଡ଼େ ହେଲେ ବି ଆପଣ ଦେଖୁନ୍, ସାଧାରଣ ଲୋକ୍ ଯାଇକିରି ସାମାନ୍ୟ ପରିସ୍ରା ଟିକେ କରି କାଜେ କେନ୍ତା ହଇରାଣ ହଉଛନ୍। ନିଶ୍ଚିତ ଭାବରେ ଆମେ ଆମକେ ନିଜକେ ଯଦି ବିକଶିତ ଯଦି କହି ଦଉଛୁଁ, 21st ସେଞ୍ଚୁରୀରେ ବସବାସ କରୁଛୁଁ କହି ଦଉଛୁଁ ଯଦି, ଏଖେନ୍ ଦେଖୁନ୍ 2024 ମସିହା ହେଲା, ହେଲେ ବି ଆମେ ରୋଡ଼ରେ ପରିସ୍ରା କରୁଛୁଁ। ରୋଡ଼ରେ ତ ଛାଡ଼ି ଦଉନ୍, କଲେକ୍ଟରେଟ୍ କ୍ୟାମ୍ପସଟା କେତେ ସଫା ଅଛେ ଭାବୁନ୍ ଯେ ତାର୍ ଗୁଟେ ଆଡ଼େ ଯେନ୍ତା ମୁଇଁ କହିଲି ADMର ଅଫିସ୍ ଅଛେ, ଆଉ ଇଆଡ଼େ ଜିଲ୍ଲାପାଳର ଅଫିସ୍ ଅଛେ ସାମ୍ନାରେ, ତାର୍ ସାଇଡ୍ ଆଡ଼େ ଉପଜିଲ୍ଲାପାଳର ଅଫିସ୍ ଅଛେ, ହେଲେ ବି ସେନେ ଚାରିଆଡ଼େ ଲୋକମାନେ ପରିସ୍ରା କରୁଛନ୍। କାଁ ଯେ ପରିସ୍ରା କରୁଛନ୍? କାରଣ ଇଟା ଯେ 2 ବରଷ 3 ବରଷ ହେଇଗଲାନ, ସେନେ ଯେନ୍ ଲକ୍ଷ ଲକ୍ଷ ଟଙ୍କାରେ ଗୁଟେ ଶୌଚାଳୟ ନିର୍ମାଣ ହେଇଛେ, କିନ୍ତୁ ସେଟାକେ ଖୋଲା ଯାଇ ନି ପାରି, ସେଟା ହ୍ୟାଣ୍ଡ ଓଭର ନି ହେଇ, ସେଟା ପାଏନ୍ର ବ୍ୟବସ୍ଥା କରା ନି ଯାଇ। ହେନ୍ତା ଅନେକ ଶୌଚାଳୟ ପୌରପାଳିକା ଏରିଆ ଥି ବନଛେ, ଅଞ୍ଚଳ ଥି ବନଛେ। ଆପଣ ବ୍ରାହ୍ମଣୀବନ୍ଧ ଏରିଆ ଯାଇକରି ଦେଖୁନ୍, ଆପଣ ରାଉରକେଲା ରୋଡ଼ରେ ଯାଇକରି ଦେଖୁନ୍, ବିଭିନ୍ନ ଜାଗାରେ ପୌରପାଳିକାର ଅଛେ, ଶୌଚାଳୟ ସବୁ ନିର୍ମାଣ ହେଇଛେ, ବିଭିନ୍ନ ଫଣ୍ଡ ନୁ ତିଆରି ହେଇଛେ, କିନ୍ତୁ ସେ ଶୌଚାଳୟ ସବୁ ପାଏନ୍ର ଅଭାବ ଲାଗି ଆଜ୍ ବି ନି ଚାଲବାର। ଦର୍ଶକ ବନ୍ଧୁ, ଲୋକମାନେ ଏଣେ ତେଣେ ମାନେ ଝାଡ଼ା ପରିସ୍ରା କରୁଛନ୍। ଇଟା ହେଲା ବାସ୍ତବିକ ଚିତ୍ର ଆମର ସୁନ୍ଦରଗଡ଼ ପୌରାଞ୍ଚଳର ସଭ୍ୟ ଲୋକର। ଇଥି ଆମେ କହେମା ଯେ ଆମେ ବିକଶିତ ହେଇଗଲା, ଆମେ ବିକଶିତ ହେଇଗଲା, କେନ୍ ପ୍ରକାର ବିକଶିତ ହେଇଗଲା? ଯଦି ଆପଣଙ୍କର କଲେକ୍ଟ୍ରିଏଟ୍, ଆପଣଙ୍କର ଜିଲ୍ଲାପାଳ ଯେନେ ବସୁଛନ୍, ତାର୍ ପଛଆଡ଼େ ଯଦି ଅବସ୍ଥା ଇ ପ୍ରକାର ଅଛେ, ଆପଣମାନେ ଗାଁ ଗରାର ଅବସ୍ଥା ତ ଛାଡ଼ି ଦଉନ୍। ମୁଇଁ ଗାଁ ଗରାର ଅବସ୍ଥା ତ ବାରମ୍ବାର ଆପଣକେ ଦେଖେଇଛେଁ, ସ୍ୱଚ୍ଛ ଭାରତ ନାଁରେ କେନ୍ତା ସବୁ ପାଇଖାନା ସବୁ ତିଆରି ହେଇଛେ ଆଉ ଆଜିର ପରିସ୍ଥିତିରେ ସେ ପାଇଖାନା କାଣା ବ୍ୟବହାର ହଉଛେ, ଆପଣ ନିଶ୍ଚିତ ଭାବରେ ଦେଖିପାରୁଥିବେ। ଆପଣ ନିଶ୍ଚୟ ଅନୁମାନ କରିପାରବେ ଦର୍ଶକ ବନ୍ଧୁ, ଯଦି ଜିଲ୍ଲାପାଳର ଅଫିସ ପଛଆଡ଼େ, ଯଦି ଇ ପ୍ରକାର ପରିସ୍ଥିତି ଅଛେ ଯେ ଗୁଟେ ଶୌଚାଳୟ ନିର୍ମାଣ ହେଇଛେ, ଆମର୍ ପଏସା ଲାଗିଛେ, ସେନେ ପ୍ରୋଜେକ୍ଟ ପିଲର ନିନ, ସେଟା ବି ଥିବାର୍ କଥା, କେତେ ପଏସାରେ ନିର୍ମାଣ ହେଇଛେ, କାଣା ହେଇଛେ ଜନା ପଡ଼ବା ଆଗାମୀ ଦିନରେ। ମୁଇଁ ତ ଇନକ୍ୱାରି ବି ହଉ କହେବି। ଆପଣ ଯାଇକିରି ଦେଖବେ ଯେ ଯେନ୍ ଟାଙ୍କି ସବୁ ବନିଛେ ଶୌଚାଳୟ ଲାଗି, ସେଟା ବି ଭାଙ୍ଗିଗଲାନ ଦର୍ଶକ ବନ୍ଧୁ। ତ କାମର ମାନ ଉପରେ ବି ଆମେ ପ୍ରଶ୍ନ ଉଠେଇ ପାରମା ଦର୍ଶକ ବନ୍ଧୁ, କିନ୍ତୁ ଏଖେନ୍ ନି ଉଠଉଁ, କାରଣ ଇଟା ଯେ ସେଟା ହ୍ୟାଣ୍ଡ ଓଭର ନି ହେଇ, ପବ୍ଲିକ ଲାଗି ଖୁଲା ନି ହେଇ। କିନ୍ତୁ ଯଦି 3 ବରଷ ହେଇଗଲାନ ପବ୍ଲିକ ଲାଗି ଖୁଲା ନିଆ ହୁଆ, ପବ୍ଲିକ ମାନେ ୟୁଜ୍ କରି ନି ପାରନ୍, ତାର କାରଣ ହଉଛେ ପାଏନ୍। ଆଉ ଇ ସାମଞ୍ଜସ୍ୟ ଯେନ୍ ରକ୍ଷା କରବାର୍ କଥା ବିଭିନ୍ନ ସରକାରୀ ବିଭାଗ, ଯେନ୍ତା କି PWD ଆଉ ପୌରପାଳିକା, ତାଙ୍କର ଯେନ୍ ଇଏ କୋଅର୍ଡିନେସନର ଅଭାବ ଅଛେ, ଇଥିର୍ ଲାଗି ସାଧାରଣ ଲୋକ୍ ହଇରାଣ ହଉଛନ୍, ଏଣେ ତେଣେ ଯାଇକିରି ପରିସ୍ରା କରୁଛନ୍। ଆପଣ ସେ ଜାଗାରେ ମାନେ ମିଶନ ଶକ୍ତିର କେଫେ ଅଛେ, ସେ ପାଖେ ଯାଇକିରି ଆପଣ ଠିଆ ହେବେ, ହେଲେ ପରିସ୍ରା ଦୁର୍ଗନ୍ଧ ନିଶ୍ଚିତ ଭାବରେ ହେବା। ତାର୍ ସାଇଡ୍ ଆଡ଼େ ଯେନ୍ ବରଗଛ ଅଛେ, ଆମର ଓକିଲ ଭାଇମାନେ, ଷ୍ଟାମ୍ପ ଭେଣ୍ଡର ମାନେ ବସୁଛନ୍, କେତେବେଳେ ଆପଣ ଏଫିଡେଭିଟ୍ କରି ଗଲେ ବି ଦେଖୁଥିବେ, ସେନେ କାଁ ଅବସ୍ଥା ଅଛେ, ଚାରିଆଡ଼େ କେନ୍ତା ଦୁର୍ଗନ୍ଧମୟ ହେଇକିରି ଅଛେ ଦର୍ଶକ ବନ୍ଧୁ। ହେଲେ ବି ଆମେ ଚୁପ୍ ଅଛୁଁ। ଆମେ କାଏଁ କି ସଭ୍ୟ ସମାଜ, ଆମେ କାଏଁ ହେଉଛୁ ସରଳ ନାଗରିକ ଆମ ସୁନ୍ଦରଗଡ଼ର, ଆମେ କେଭେ କିଛି ନି କହୁଁ। ଆମର ନିଶ୍ଚିତ ଭାବରେ ଆମର MLA, MP ସମସ୍ତେ ଦେଖୁଛନ୍, କିନ୍ତୁ ଇଟା ସାଧାରଣ ସମସ୍ୟା ଏ କହିକିରି ସମସ୍ତେ ଛାଡ଼ି ଦଉଛନ୍। ପ୍ରେସ୍ ବାଲା ମାନେ ବି ଯାଉଛନ୍, କିନ୍ତୁ କାହାରି ନଜର ତେ ନି ପଡ଼ବାର୍ ଦର୍ଶକ ବନ୍ଧୁ। ଆମେ ତ ଜାଣିଛୁଁ, ଆପଣ ମୁଇଁ ସବୁବେଲେ ସାଧାରଣ କଥା ହେଲେ ବି ଆପଣଙ୍କର ସାଙ୍ଗେ ଯେନ୍ ସବୁ ବିଷୟବସ୍ତୁ ଜଡ଼ିତ, ସେ ସବୁ ବିଷୟବସ୍ତୁ ଆପଣଙ୍କର ଲାଗି ନେଇକିରି ଆସି। ଇଟା ସାମାନ୍ୟ ଶୌଚାଳୟ କଥା ହେଲେ ବି କେତେ ଜରୁରୀ। ଆପଣକେ ଯଦି ନେଚର କଲ୍ ଆସଲା, ଯଦି କଲେକ୍ଟରେଟ୍ କୌଣସି କାମରେ ଯାଇଛନ୍, ଆପଣ ସେତେବେଲେ ସମସ୍ୟା ବୁଝି ପାରବେ। ଯଦି ସେ ମାନେ ପରିସ୍ରା କରିକେ ଯେ ଜାଗା ନି ପାଇବେ, ନିଶ୍ଚିତ ଭାବରେ ଆପଣ ମାନେ ଯାଇକିରି କେନ୍ କାନ୍ଥି ତରାଥି ମୁତୁଛନ୍। ଇଟା ସତ୍ କଥା, ଆପଣ ହସଲେ ବି ମାନେ ପୁରା ସତ୍ କଥା। ଆମେ ଇଟା ଯେହେତୁ ସୁନ୍ଦରଗଡ଼ର ଏକ୍ଜାମ୍ପଲ୍ ନଉଛୁଁ, ଆଉ କଲେକ୍ଟରେଟ୍ କ୍ୟାମ୍ପସ୍ ଭିତରର କଥା କହୁଛୁଁ, ଇଟା ପୁରାପୁରି ସତ୍ ଏ, ଆପଣ ଯାଇକିରି ଦେଖୁନ୍। କିନ୍ତୁ ଅନୁରୋଧ ରହେଲା ପୌରପାଳିକାକେ ଆଉ ଜିଲ୍ଲାପାଳକେ ବି, ଆଗାମୀ ଦିନ ଥି ଯେନ୍ ଇ କେତେ ଟଙ୍କାରେ ଯେନ୍ ଇ ଶୌଚାଳୟ ନିର୍ମାଣ ହେଇଛେ, PWD ନିର୍ମାଣ କରିଛେ, ସେଟାର ଗୁଟେ ପ୍ରୋଜେକ୍ଟ ପିଲରଟେ ଲଗାଯାଉ। ଆଉ ଆଗାମୀ ଦିନ ଥି ଯେନ୍ତା ଜାନି ପାରବେ ସମସ୍ତେ, ଇଟା ମାନେ ସମସ୍ତଙ୍କର ସର୍ବସାଧାରଣ ଲାଗି ମାନେ ଆଏ କହିକିରି। ଆଉ ସେଟାକେ ଯଥାଶୀଘ୍ର ପାଏନ୍ର ବ୍ୟବସ୍ଥା କରିକିରି ଚାଲୁ କରାଯାଉ। ଆଉ ମାନେ ଖାଲି ଚାଲୁ କରିଦେଲେ ନି ହୁଏ, ସଫା ସୁତରା ବି ମାନେ ସବୁବେଲେ କରାଯାଉ। ସେଟା ପୌରପାଳିକାର ନିଶ୍ଚିତ ଭାବରେ ଦାୟିତ୍ୱ ହେବା। ଯଦି ପ୍ରପରଲି ପୌରପାଳିକାକେ ହ୍ୟାଣ୍ଡ ଓଭର କରାଯାଏ, ହେଲେ ପୌରପାଳିକା ଉପରେ ବି ଦାୟିତ୍ୱ ରହେଲା ଯେ ଇଟା ଆଗାମୀ ଦିନରେ କେନ୍ତା ଠିକ୍ ଭାବରେ ଇ ଯେନ୍ ଶୌଚାଳୟ ନିର୍ମାଣ କରାଯାଇଛେ, ତାକେ ଠିକ୍ ଭାବରେ ଚାଲି ପାରବା। କିନ୍ତୁ ତାର୍ ଆଗରୁ ତାକେ ହ୍ୟାଣ୍ଡ ଓଭର କରବାର ଜରୁରୀ। ହେଥିର୍ ଲାଗି ଜିଲ୍ଲାପାଳ ମୁଇଁ ଡାଇରେକ୍ଟ କହୁଛେ ଯେ ଜିଲ୍ଲାପାଳ, ଇଟା ଛୋଟ କଥା ହେଲେ ବି ନିଶ୍ଚିତ ଭାବରେ ଜରୁରୀ କଥା ଏ, ଇତାର ଉପରେ କଡ଼ା ପଦକ୍ଷେପ ଗ୍ରହଣ କରିକି ଯଥାଶୀଘ୍ର କେନ୍ତା ସେ ଶୌଚାଳୟଟା କାର୍ଯ୍ୟକ୍ଷମ ହେଇପାରବା, ସେଥିର୍ ଲାଗି ତାର ଉପରେ ପଦକ୍ଷେପ ଗ୍ରହଣ କରବେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, କିନ୍ତୁ ଯିବାର ଆଗରୁ ଗୁଟେ କଥା କହେବି ଯେ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ହେଲେ ନିଶ୍ଚିତ ଭାବରେ ଆପଣମାନେ ସେୟାର କରୁନ୍ ୟୁଟ୍ୟୁବରେ ଆଉ ଫେସବୁକରେ। ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ସବସ୍କ୍ରାଇବ୍ କରୁନ୍। ଆଉ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯେ ଆପଣମାନେ କହୁଥିବେ ଯେ ସୁନ୍ଦରଗଡ଼ବାସୀ ମାନେ ଚୁପ୍ ଅଛନ୍। କାଁ ଯେ ଚୁପ୍ ଅଛନ୍? ଆପଣ କହୁଥିବେ ଯେ ଯେନ୍ ଏଖେନ୍ ଚର୍ଚ୍ଚାର ପରିସରଭୁକ୍ତ ହୋଇଛେ, ଆପଣ ବଡ଼ ବଡ଼ ଚ୍ୟାନେଲ୍ ଥି ତ ନି ପାନ୍, ଯେ ଶଙ୍କରାଚାର୍ଯ୍ୟ ମାନେ ରାମ ମନ୍ଦିର ଯେନ୍ ଉଦ୍ଘାଟନ ଅଛେ, ପ୍ରତିମା ଯେନ୍ ଉଦ୍ଘାଟନ ଅଛେ, ରାମଙ୍କର ପ୍ରତିମା ଯେନ୍ ଉନ୍ମୋଚନ ହେବା, ଯେନ୍ ପ୍ରାଣ ପ୍ରତିଷ୍ଠା ହେବା, ସେନେ ଚାରଟା ଧାମର ଆମର୍ ଶଙ୍କରାଚାର୍ଯ୍ୟ ମାନେ ନି ଯିବା। ସେଟା କାଁ ଯେ ନି ଯିବାର? ମୁଇଁ ତ ନିଶ୍ଚିତ ଭାବରେ ମତେ ଦୁଃଖ ଲାଗୁଛେ ଯେ କିଛି କାରଣବଶତଃ ଆମର୍ ଯେନ୍ ଧର୍ମଗୁରୁ ମାନେ ଅଛନ୍ ଶଙ୍କରାଚାର୍ଯ୍ୟ, ଯିଏ କି ମାନେ ଆଦି କାଲନୁ ଆମର୍ ହିନ୍ଦୁ ଧର୍ମକେ ବଚେଇକିରି ରଖିଛନ୍, ସେମାନେ ନି ଯିବାର। କାରଣ ଇଟା ଏ ଯେ ମାନେ ଯେନେ ଧର୍ମଗୁରୁ ସବୁ ଯିବାର କଥା, ଧାର୍ମିକ କାମ ହେବାର କଥା, ସେ ଜାଗା ସବୁ ଆଜି ରାଜନୈତିକର ମାନେ ରଣକ୍ଷେତ୍ର ପାଲଟି ଯାଇଛେ, ରାଜନୈତିକ ନେତାମାନଙ୍କର ରଣକ୍ଷେତ୍ର ପାଲଟି ଯାଇଛେ। କିନ୍ତୁ ଆମେ ହିନ୍ଦୁ ହେଲେ ବି ଆମେ ଚୁପ୍ ଅଛୁଁ ଯେ ଆମର୍ ଧର୍ମଗୁରୁ ମାନେ ସେନିକେ ନି ଯିବାର ଆଉ ସରକାର ଚୁପ୍ ଅଛେ, ତାଙ୍କେ ମନାବାର୍ ଲାଗି ବି ଚେଷ୍ଟା ନାଇଁ କରବାର୍। ନିଶ୍ଚିତ ଭାବରେ ଇନ ଆଉ ଗୁଟେ କଥା କହେବି, ସେଟା ମୋର୍ ଆଡ଼ୁ, ଯେ ପୁଷ ମାସେ ତ କୌଣସି ମାନେ ଧାର୍ମିକ କାମ ନି ହୁଏ, ସମସ୍ତେ ଶୁଭ କାମ ନି କରନ୍, ସମସ୍ତେ ସାଇଲେନ୍ସ ଅଛନ୍, ବିହା ବରପନୁ ନେଇକରି, ବ୍ରତନୁ ନେଇକରି ବିଭିନ୍ନ ଶୁଭ କାମ। ଫିର୍ ବି ରାମ ମନ୍ଦିର ମାନେ ଅଧା ନିର୍ମାଣ ହିସାବରେ ବି ସେଟା ସେନେ ଭଗବାନଙ୍କର ପ୍ରାଣ ପ୍ରତିଷ୍ଠା କରାଯାଉଛେ। ଏଟା କେନ୍ତା ହଉଛେ ଆଉ କେନ୍ ପଞ୍ଚାଙ୍ଗ ହିସାବରେ କରାହଉଛେ, କେନ୍ ତିଥି ବାର ହିସାବରେ କରାହଉଛେ, ସେଟା ତ ସରକାର ଜାନବେ ନି। ଯଦି ତିଥି ବାର ଠିକ୍ ନି ନ ହେଲେ ଆଗାମୀ ଦିନରେ ଏଟା ଦେଶ ଲାଗି ନିଶ୍ଚିତ ଭାବରେ ଅଶୁଭ ଆଏ କହିକିରି ମୁଇଁ ଭାବୁଛେଁ। କିନ୍ତୁ ବିଚାର ଆପଣଙ୍କର, ସରକାର ତ ସେଟା ନିଶ୍ଚିତ ଭାବରେ 22 ତାରିଖ ଦିନ ଉଦ୍ଘାଟନ କରବେ। ସେଟା ବହୁତ ବଢ଼ିଆ ହିନ୍ଦୁ ଧର୍ମ ଲାଗି, ରାମ ଲାଗି। ରାମ ତ ସମସ୍ତଙ୍କର, ସାରା ଜଗତର, ହିନ୍ଦୁ ହଉ, ସେ ମୁସଲମାନ ହଉ, ଖ୍ରୀଷ୍ଟିଆନ ହଉ ୟା ଅନ୍ୟ କୌଣସି ଧର୍ମ ହଉ। ଯେହେତୁ ଆମେ ହିନ୍ଦୁ ଧର୍ମର ଲୋକ୍ ଆଏ ମୁଇଁ, ସେହେତୁ ମୁଇଁ ନିଶ୍ଚିତ ଭାବରେ ରାମ ପ୍ରତି, ଆଉ ମୁଇଁ କାଣା, ସାରା ଦେଶବାସୀ, ସାରା ସମସ୍ତ ଯିଏ ବି ଯେନ୍ ଜାତିର ହଉ, ସମସ୍ତଙ୍କ ଶ୍ରଦ୍ଧା ରହିଛେ ରାମ ଲାଗି। କିନ୍ତୁ ଆମେ ଏତ୍କି ଚାହୁଁଛୁଁ, ଯେନ୍ତା କି ଆମର ଧର୍ମ ଯାଜକ ମାନେ ଚାହିଁଲେ, ଯେନ୍ତା ଚାରିଟା ଶଙ୍କରାଚାର୍ଯ୍ୟ ଚାହିଁଲେ ଯେ ସବୁ ଠିକ୍ ଭାବରେ ହଉ ଦର୍ଶକ ବନ୍ଧୁ, ଧାର୍ମିକ ହିସାବରେ ହଉ କହିକିରି। ବାକି ଆପଣଙ୍କର ଇଚ୍ଛା, ଆପଣ କାଣା ମତ ରଖିଛନ୍ କହିକିରି। କିନ୍ତୁ ସୁନ୍ଦରଗଡ଼େ କେହି କିଛି ନି କହେଲେ, କେନ୍ସି ପେପର ଥି ନି ବାହାରଲା, ଲୋକାଲ ହିସାବରେ ସୁନ୍ଦରଗଡ଼ ଲୋକ୍ କାଣା ଭାବୁଛନ୍, ଶଙ୍କରାଚାର୍ଯ୍ୟ ଗରା ଯେନ୍ ନି ଯିବାର୍, ଯେନ୍ ପ୍ରାଣ ପ୍ରତିଷ୍ଠା ଦେ ମନ୍ଦିରର, ସେନେ କାଁ ଯେ ନି ଯିବାର୍ କହିକିରି ସୁନ୍ଦରଗଡ଼ କେହି କେଭେ ନି କହି କହିକିରି ଯଦି କେଭେ ଇତିହାସ କହେ, ସେଟା ମିଛ୍ ହେଇଯିବା। କାଏଁ କି ମୁଇଁ କହୁଛେଁ, ଶଙ୍କରାଚାର୍ଯ୍ୟ ମାନେ ଚାର୍ ଲୋକ୍, ଯେନ୍ ଚାରିଟା ଶଙ୍କରାଚାର୍ଯ୍ୟ ଅଛନ୍, ସେମାନେ ଅଯୋଧ୍ୟା ରାମ ମନ୍ଦିର ପ୍ରତିଷ୍ଠା, ପ୍ରାଣ ପ୍ରତିଷ୍ଠା ଉତ୍ସବରେ ନି ଯିବାର୍, ସେଟା ବହୁତ ଦୁଃଖର କଥା ଏ। ଆଗାମୀ ଦିନରେ ଫେର୍ କଥା ହେମା ଦର୍ଶକ ବନ୍ଧୁ। ଆଜ୍ ତ ଆମେ ଶୌଚାଳୟ ବିଷୟରେ କଥା ହେଇଛେଁ। ଆଗାମୀ ଦିନରେ ଯାହା ବି ଯଦି ଆପଣ ଚାହୁଁଛନ୍ ଯେ ଲୋକ୍ ଲୋଚନକେ ଆସୁ କହିକିରି ଛୋଟ ଛୋଟ ଘଟଣା, ଆପଣ କମେଣ୍ଟ ମାଧ୍ୟମରେ ମତେ ଜଣାଉନ୍, ଆଉ ମୁଇଁ ସେଟାକେ ସମସ୍ତଙ୍କର ସାମ୍ନାତି ନେଇକିରି ଆଇବି। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।